Hello guys, welcome back our new vlog. ଆପଣମାନଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଆମେ ଏଇଟା ସନ୍ଧ୍ୟା ଟାଇମ୍‌ରେ ବାହାରି ପଡ଼ିଥିଲୁ ଫ୍ୟାସନ୍ ଅଫ୍, ଯେନ୍ଟା କି ସମ୍ବଲପୁରରେ ବି ଓପନିଂ ହେଇଯାଇଥିଲା ଫାର୍ଷ୍ଟ ଟାଇମ୍। ତ ଏନକେ ଆସିକିନା ମତେ କଲେକ୍ସନ୍ ମାନେ ମତେ କୁର୍ତ୍ତୀର ଯେନ୍ଟା କି 400 ରୁପିଜ୍‌ର କଲେକ୍ସନ୍ ମାନେ ହେଟା ବହୁତ ଭଲ୍ ଲାଗିଥିଲା। ତ ଫାର୍ଷ୍ଟ ଟାଇମ୍ ଆସିଥିଲି ତ ମୁଇଁ ଦେଖି ହିଁ ଆସିଥିଲି। ଆଉ ତାପରେ ଯେନ୍ଟା 1000-2000 ପ୍ରାଇସ୍ ଥିଲା କୁର୍ତ୍ତୀ ମାନେ, ସେଟା ମାନେ ବି ବଢ଼ିଆ ଥିଲା। ଆଉ ଟି-ସାର୍ଟ ମାନେ ଯେନ୍ଟା କି ଡେଲି ୟୁଜ୍ କରିପାରବେ, ଆଉ ଯେନ୍ଟା କି ସେଟା ବି ବଢ଼ିଆ ଥିଲା। ମତେ ତ ବହୁତ ବଢ଼ିଆ ଲାଗଲା, ନୂଆ ନୂଆ କଲେକ୍ସନ୍ ଥିଲା। ଆଉ ବାକି ମୁଇଁ ଉପରୁ ତଲକେ ସବୁଆଡ଼ୁ ବୁଲି ଆଇଲି, ଦେଖିଲି ସବୁ କଲେକ୍ସନ୍ ମାନେ, ମତେ ବହୁତ ବଢ଼ିଆ ବି ଲାଗିଥିଲା। ଆପଣମାନେ ଥରେ ଆସୁନ୍ ଫ୍ୟାସନ୍ ଅଫ୍‌କେ, ଦେଖିକିନା ବି ଯିବେ। ଆଉ ଏଟା ଟି-ସାର୍ଟ ମାନେ ବି ଦେଖୁନ୍, ବହୁତ କ୍ୟୁଟ୍ କ୍ୟୁଟ୍‌ଟା ବି ଥିଲା। ଆଉ ଇନୁ ଡେଲି ୟୁଜ୍‌ର ଯେନ୍ଟା କି ପ୍ୟାଣ୍ଟ ମାନେ ହେଲା, ସେଟା ମାନେ ବି ଥିଲା। ଆଉ କୁର୍ତ୍ତି ମାନେ ବି ମତେ ବହୁତ ବଢ଼ିଆ ଲାଗିଥିଲା, ଯେନ୍ଟା କି ପ୍ୟାଣ୍ଟ, ନାଇଟ୍ ସୁଟ୍‌ର ପ୍ୟାଣ୍ଟ ହେଲା, ଟ୍ରାକ୍ ପ୍ୟାଣ୍ଟ ହେଲା, ଇ ସବୁ ତ ଭଲ୍ ଭଲ୍ ପ୍ରାଇସ୍‌ରେ ଥିଲା। ତ ମୁଇଁ ଏଇଟା ଫାର୍ଷ୍ଟ ଟାଇମ୍ ଆସିଥିଲି, ତ ସବୁ କଲେକ୍ସନ୍ ମାନେ ଟିକେ ଟିକେ ମୁଇଁ ଦେଖି ପକାଲି। ତାପରେ ଏଇଟା ଦେଖୁନ୍ କ୍ଲଚର୍ ମାନେ ଯେନ୍ଟା କି, ତ ଏଇଟା କ୍ଲଚର୍ ମାନେ ଅଙ୍କିତା ଦେଖୁଥିଲା ଏଇଟା। ଆଉ ଭଲ୍ ଭଲ୍ କଲେକ୍ସନ୍ ମାନେ ଅଛେ, ଆପଣମାନେ ବି ଥରେ ଆସୁନ୍, ଭିଜିଟ୍ କରିକିନା ଯିବେ। ତ ଗୁଟେ ଗୁଟେ ଜାଗା ସମ୍ବଲପୁରରେ ଥାଇକିନା ବି ମୁଇଁ ନୁହେଁ ଯାଏ, ନୁହେଁ ବୁଲି ଯାଏ ମଲ୍ ମାନକେ। ତ ସବୁଆଡ଼କେ ଯିବାର କଥା, ଜାନବାର କଥା କାଣା ମିଲସି କାଣା ନାଇଁ। ସବୁନୁ ଏକା ଜିନିଷ୍ ମିଲସି, ଗୁଟେ ଗୁଟେ ଜାଗାରେ ନୂଆ ନୂଆ କଲେକ୍ସନ୍ ଯେନ୍ଟା କି ଆମେ ମାନେ ପାଇପାରସୁଁ। ତ ଏଇଟା ଦେଖୁନ୍ କ୍ଲଚର୍ ମାନେ ଥିଲା। ତ ତାପରେ ଏନୁ ଛୋଟ ଛୋଟ ଜିନିଷ୍ କାଣା କାଣା ଅଛେ, ତ କମ୍ପାସ୍ ବକ୍ସ ହେଲା, ଏଇଟା ହେଲା, ତ ଏଇଟା ସବୁ ଥିଲା, ମୁଇଁ ଦେଖିଲି ଏଇଟା। ତ କାହାକେ ଗିଫ୍ଟ ବି ଆପଣମାନେ ଦେଇପାରବେ ଛୁଆମାନଙ୍କର ଲାଗି। ଆଉ ଏଇଟା ପର୍ସ ମାନେ, ସ୍ଲିଂ ବ୍ୟାଗ୍ ମାନେ ହେଲା, ଛୋଟ ଛୋଟ ପର୍ସ ମାନେ ଏସବୁ ଥିଲା, ଟିଫିନ୍ ମାନେ, ବୋଟଲ ମାନେ ଏସବୁ। ଆମେ ପାସ୍ତା ବନାମୁ, କେନ୍ତାଟା ବନାମୁ କହ? ମିର୍ଚା ବାଲା। ଗୋଟେ ଛୋଟ ବେବି ଯିବ। ଲାଗ ଲାଗବା। ନାଇଁ ଏ ମା, ସୁନ୍ଦର ରାଗ ବାଲା ବନାମୁ, ବୁଝିଲୁ ତ? ଆମେ କେନ୍ତା ବନେଇଦେମି ତୋର୍ ଲାଗି କହ? ଖାଇବୁ ତୁଇ? କେନ୍ତା ବନେଇଦେମି କହ, କେନ୍ତା ବନେଇଦେମି କହ? ସାଦା ବାଲା। ସାଦା ବାଲା? ତୁଇ କେତେ ବଜେ ଉଠଲୁ କହ? କେତେ ବଜେ ଉଠଲୁ? ରାତି କା ହେବା। ତୁଇ କେତେ ବଜେ ଉଠଲୁ କହ? ରାତି କା ବି ଯାଇକି। ଆଉ ଏଇଟା ମୋର୍ ମା ବନେଇ ଦେଇଥିଲା ଅଟାର ପାସ୍ତା, ଯେନ୍ଟା କି ଏଇଟା ପାସ୍ତା ବନାଯିବା। ତ ଏଇଟା ସେ ମାନେ ତ ସବୁ ଦିଆ ହେଇଛି। ଆଉ ଯଦି ଆପଣମାନେ ଯଦି ରୁଟି କରୁଛନ୍, ଅଟା ଚିଟକୁଛନ୍, ତ ଅଗଲି ଯାଏସି, ସେଟା ନାଇଁ ଫିକିକିନା ଆପଣମାନେ ଅଟାର ପାସ୍ତା ଇଜିଲି ବନେଇ ପାରବେ। ତ ସିମଲା ମିର୍ଚା, ଗାଜରକେ ପହେଲା ଆମେ ଟିକେ ଭାଜି ଦେମା। ଆଉ ସକାଳୁ ସକାଳୁ ଏଇଟା ଭେଜିଟେବୁଲ୍ ମୋର୍ ମା କାଟି ଦେଇଛେ, କାଁ ଯେ କି ମିକ୍ସ ତରକାରୀ ଆଜିକା ରନ୍ଧା ଯିବା। ତାର୍ ସାଙ୍ଗେ ଏଇଟା ବତୁରେଇ ଥିଲା, କାବୁଲି ଚନା ବତୁରେଇ ଥିଲା, ଗୁରସ୍ ସିଝାବାର୍ ଲାଗି ଏଇଟା ରଖା ହେଇଛେ, ସକାଳୁ ସକାଳୁ ଗୁରସ୍ ଅନା ହେଇଥିଲା। ତ ଅଟାର ପାସ୍ତା ଆମେ ବନାସୁଁ ହେନ୍ତି। ରାତିକେ ଆମେ ରୁଟି ଖାଇସୁଁ, ତ ଅଟା ଚିଟକା ହେସି, କେତେବେଲେ କେନ୍ତା ଅଗଲି ଯାଏସି, ତ ସେଥିଲାଗି ବୋଲିକିନା ଅଟାର ପାସ୍ତା ଆମେ ବନେଇ ଦେସୁଁ। ମତେ ତ ଭଲ୍ ଲାଗ୍ସି, ଯେବେରୁ ବନାଲିନ ପ୍ରାୟ ମୁଇଁ ବନାସି ଅଟାର ପାସ୍ତା। ତ ଏଇଟା ଦେଖୁନ୍, ସବୁ ଗୋଟେ ଲମ୍ବା ଲମ୍ବା କରିକିନା ସେପ୍ ଦେଇଛେ। କେନ୍ସି ବି ଆପଣମାନେ ସେପ୍ ଦେଇପାରବେ, ୟୁଟ୍ୟୁବରେ ତ ବହୁତ ସାରା ସେପ୍ ବତାସି ହି, ତ ଆପଣମାନେ ଯେନ୍ସି ସେପ୍ ବି ଦେଇପାରବେ, ଲେକିନ୍ ଏଇଟା ମତେ ଇଜି ଲାଗ୍ସି ବୋଲିକିନା ଏଇଟା ମୁଇଁ ବେଶୀ କିନା ବନାସି ଲମ୍ବା ଲମ୍ବା କରିକିନା ହାତେ ହି। ତ ଏଇଟା ଟାଇମ୍ ଲାଗ୍ସି ଟିକେ, ଲେକିନ୍ ଜଲ୍ଦି ହି ହେଇଯାଏସି। ତ ଏଇଟା ଦେଖୁନ୍, ସିମଲା ମିର୍ଚା ଆଉ ଗାଜର ଟିକେ ଭଲସେ ଭାଜିଦେଲି। ତାପରେ ପିଆଜକେ ବି ଟିକେ ଆମେ ଭଲସେ ଆମେ ପହେଲା ଭାଜିଦେମା। ତ ସବୁ ଭାଜି ସାରିଲା ବାଦ ଆମେ ଯେନ୍ତା ଚାଉମିନ୍ ବନା ଯାଏସି ହେନ୍ତା ହି ବନାବେ। ତ ମୁଇଁ ଅଟାର ଚାଉମିନ୍ ବି ବନେଇଛେଁ, ସେଟା ବି ଆପଣଙ୍କୁ ଭ୍ଲଗ୍‌ରେ ଜରୁର ଦେଖାମି। ତ ପାଏନ୍ ଦେଖୁନ୍, ଆଜି ଟିକେ ଫୁଟବାର୍ ଲାଗି ଛାଡ଼ି ଦେଇଥିଲି, ଟିକେ ସ୍ୱାଦ ଅନୁସାରେ ନୁନ୍ ଦେଇ ଦେଇଥିଲି, ଟିକେ ଅଏଲ୍ ଦେଇ ଦେଇଥିଲି, ରିଫାଇନ୍ ଅଏଲ୍। ତ ସବୁକେ ଆଜ୍ ମୁଇଁ ଅଟାକେ ଏଇଟା ଦେଇଦେମି ଆଉ ଟିକେ ଫୁଟବାର୍ ଲାଗି ଆମେ ଏଇଟା ଛାଡ଼ିଦେମା। ତ ଏଇଟା ଫୁଟି ଫୁଟି ଗଲେ ଏଇଟା କାଣା ଲାଗି ଲାଗିକିନା ନାଇଁ ରହେ, ପୁରା ଛାଡ଼ି ଛାଡ଼ି ହେଇଯିବା ଆଉ ଭଲସେ ଏଇଟା ସିଝି ଯିବା। ତ ଏଇଟା ସିଝି ସାରିଲା ବାଦ ତାପରେ ଆମେ ଏଇଟା କାଢ଼ିଦେମା। ତାପରେ ଦେଖୁନ୍, ଇନୁ ମୁଇଁ ତ ଗାଜର ଆଉ ସିମଲା ମିର୍ଚା ଭାଜି ହେଇଥିଲି ନ, ତ ଇନୁ ଟିକେ ମୁଇଁ soya sauce, chilli sauce, tomato sauce, ତିନି ସସ୍ ସବୁ ଟିକେ ଟିକେ ଦେଇଦେମି, ଦେଇକିନା ଆମେ ଏଇଟା ଭଲସେ ମିକ୍ସ କରିଦେମା। ତ ଟମାଟୋ ସସ୍ ବି ଦେଇଦେଲି। ଆପଣମାନେ ଥରେ ଟ୍ରାଏ କରବେ ପାସ୍ତା। ଆଉ ହେନ୍ତା ତ ପାସ୍ତାର ପ୍ୟାକେଟ୍ ମାନେ ଆଜିକାଲି ମାର୍କେଟରେ ମିଲି ଯାଉଛେ, ଲେକିନ୍ ଆପଣମାନେ ଅଟାର ପାସ୍ତା ଖାଇବାର୍କେ ଚାହୁଁଛନ୍ ତ ଏନ୍ତା ହି ରେସିପି ବନାବେ। ତ ଏଇଟା ଦେଖୁନ୍, ହେଇଗଲାନ ବଏଲ୍। ତାପରେ କି ଏଇଟା ଆମେ ଛାନିକିନା ଆମେ ଯେନ୍ ଆମେ ଗାଜର, ସିମଲା ମିର୍ଚା ଭାଜିଥିନା, ସେଥିରେ ହିଁ ଦେଇଦେମା। ସେଥିରେ ଦେଇକିନା ଆମେ ଏଇଟା ଭଲସେ ମିକ୍ସ କରିଦେମା। ଆଉ ଇହାଛିନ୍ ଦେଖୁନ୍ ଗାଇସ୍ ମାନେ, ମୋର୍ ସୁପର ଟେଷ୍ଟି ଅଟାର ପାସ୍ତା ପୁରା ରେଡ଼ି ହେଇଗଲାନ ଆଉ ବହୁତ ବଢ଼ିଆ ଲାଗୁଥିଲା। ଆଉ ଆପଣମାନେ ଥରେ ଇ ରେସିପିଟା ଟ୍ରାଏ କରିବେ, ମତେ କମେଣ୍ଟ ସେକ୍ସନରେ ଜରୁର ବତାବେ କେନ୍ତା ଲାଗ୍ସି ଅଟାର ପାସ୍ତା। ଆଉ ଏଇଟା ଦେଖୁନ୍, ସକାଳୁ ସକାଳୁ ଏଇଟା ସବୁ କିଛି ପନିପରିବା ଅନା ହେଇଥିଲା। ତ ମୋର୍ ମା ଏଟା ରଖା ଥୁଆ ନୁହେଁ କରେ, କିଛି ନୁହେଁ କରେ। ତାପରେ ଏଇଟା ମୋର୍ ମା, ମୁଇଁ ଅଫିସ୍ ଗଲା ପରେ ହିଁ ମୋର୍ ମା ରନ୍ଧାବଢ଼ା ଷ୍ଟାର୍ଟ କରସି, ଗଧା ପଧା କରିକିନା ପୂଜା ପୂଜି ସାରସି। ଆଉ ତ ଏଇଟା ଦାଇଲ୍ ପଡ଼ୁଥିଲା, ମୁଗ୍ ଦାଇଲ୍। ଆଉ ତାପରେ ଆଜିକା ବନାଯିବା ମିକ୍ସ ତରକାରୀ ଲାଗି ଏଇଟା ସବୁ ଭେଜିଟେବୁଲ୍କେ ଟିକେ ବଏଲ୍ କରିକିନା ଟିକେ ତେଲ୍ରେ ଏନ୍ତା ଫ୍ରାଏ କରାହେଇଥିଲା। ଆଉ ତାପରେ ଯାଇକିରି ଏଇଟା ମିକ୍ସ ତରକାରୀ ଲାଗି ଏଇଟା ପେଷ୍ଟ ଏଇଟା ରେଡ଼ି କରାହେଇକିନା ସସ୍ ବି ଟିକେ ଦେଇ ଦେଇଥିଲା। ତାପରେ ମସଲା ରେଡ଼ି ହେଇସାରିଲା ବାଦ୍ ସବୁ ଯେତେ ଭେଜିଟେବୁଲ୍କେ ଫ୍ରାଏ କରାହେଇଛେ, ସବୁ ଦେଇକିନା ଭଲସେ ମିକ୍ସ କରିଦେବା। ଆଉ ତାପରେ କି ବରି ବୁରା ବି ଏନ୍ତା ଭଜା ହେଇଥିଲା। ତାପରେ ମୁଇଁ ତ ଟିଫିନ୍ ଧରିକିନା ଯାଏସି, ଆଉ ସବୁ ରନ୍ଧାବଢ଼ା ଏଇଟା ମୋର୍ ମା କରିଥିଲା, ଅଙ୍କିତା ହିଁ ଭିଡ଼ିଓ କରିଦେଇଥିଲା। ତାପରେ ଅଇଲା ନବମୀରେ ଏଇଟା ମୋର୍ ମା ତାପରେ ଯାଇକି ଯେତେ ଅରୁଆ ଭାତ ରନ୍ଧା ହେଇଥିଲା, ଖଟା ତରକାରୀ ଏନ୍ତା ରନ୍ଧା ହେଇଥିଲା, ତ ଏଇଟା ପୂଜା ପୂଜି କରିକିନା ଅଇଲା ଗଛକେ, ତାପରେ ଯାଇକି ଏଇଟା 12 ବଜେ ଭୋଗ ଲଗେଇଥିଲା। ତ ଇ ଭିଡ଼ିଓଟା ବି ରହିଯାଇଥିଲା, ତ ଆପଣମାନଙ୍କୁ ଦେଖେଇ ଦଉଛେଁ। ତାପରେ ମଝିକା ମୋର୍ ମା ଗାଧେଇ ଯାଇଥିଲା ବି ସକାଳୁ ସକାଳୁ ସବୁଦିନ। ମୁଇଁ ତ ଯାଉ ନାଇଁ ଥାଇ, ଆଉ ମୁଇଁ ଯାଇଥିଲେ ଭିଡ଼ିଓ ଫିଡ଼ିଓ କରିଥିତି, ତ ହେଥିଲାଗି ଭିଡ଼ିଓ କରି ନାଇଁ କିଛି ନାଇଁ। ତ ଏଇଟା ମୋର୍ ମା ଏଇଟା ପୂଜା ପୂଜି କରୁଥିଲା। ତ ଅଇଲା ନବମୀରେ ଏଇଟା ଅରୁଆ ଭାତ ରନ୍ଧା ହେଇଥିଲା। ତାପରେ ଯାଇକିରି ଅରୁଆ ଭାତ, ଦାଇଲ୍, ତରକାରୀ ବନା ହେଇଥିଲା। ତ ମୋର୍ ମା ଏଇଟା ଅଇଲା ଗଛକେ ପୂଜା ପୂଜି କରିକିନା ଏଇଟା 12 ବଜେ ଆଡ଼େ ଆସିକିନା ଏଇଟା ଭୋଗ ଲଗେଇ ଦଉଥିଲା। ତ ମୁଇଁ ଛତ୍ ଉପରକେ ଆଇଥିଲି। ଆଉ ଆଗରୁ ଏନ୍ତା ଛୁଆ ବେଲେ ଆମେ ଏନ୍ତା କାର୍ତ୍ତିକ ପୁନେଇରେ ସବୁଦିନ ପଞ୍ଚକ ଲାଗି ସବୁ ଛୁଆମାନେ ବାହାରିକିନା ଯାଉଁ ସକାଲୁ ଉଠିକିନା, ଯେତେ ବି ଆମର୍ ଘର୍ ପାଖରେ ମନ୍ଦିର୍ ଗୁଡ଼ି ଅଛେ, ଦର୍ଶନ ଫର୍ଶନ କରିକିନା। ଆଉ ତ ହେନ୍ତା କେହି ବାହାରବାର୍ ନାଇଁ, କିଛି ନାଇଁ, ହେଥିଲାଗି ବୋଲିକିନା ଯିବାର୍ ନାଇଁ କେବରୁ ହେଲାନ। ନାଇଁ ହେଲେ ସବୁ ପୁରା 5-6 ଦିନ ଆଗରୁ ନ ସକାଳୁ ସକାଳୁ ବାହାରୁ ଆଉ ଯାଉଁ। ଆଉ ସେ ଦିନଟା ଆଉ କାହିଁ ରହେଲା। ତାପରେ ଏଇଟା ଦେଖୁନ୍, କାର୍ତ୍ତିକ ପୁନେଇ ଦିନ ଏଇଟା ସକାଳୁ ସକାଳୁ ମୋର୍ ମା ତ ମନ୍ଦିର୍ ଭାଗି ଯାଇଥିଲା ନ, 4 ବଜେ ନୁ ଉଠିକିନା ନଦୀ ଯାଇକିନା ସଲତା ସୁଲତି ଉଲେଇକିନା ତାପରେ ଏଠି ସେ ମନ୍ଦିର୍ ବାହାରିକିନା ପଲେଇ ଯାଇଥିଲା ନ। ମୁଇଁ ତାପରେ ଉଠିଥିଲି, ତାପରେ ରେଡ଼ି ରୁଡ଼ା ହେଇକିନା ଆମେ ଏଇଟା ରିଙ୍ଗ ରୋଡ୍ ମାରୱାଡ଼ିପଡ଼ା ଘାଟକେ ପଲେଇ ଯାଇଥିଲୁ ନ। ଆଉ ଇନୁ ଡଙ୍ଗା ଗୁଟେ ରଖିଦେଇଥିଲି, ମୋର୍ ମା ଗୁଟେ ଧରିକିନା ଯାଇଥିଲା, ଆଉ ସଲତା ବି ଉଲାଲା, ତାପରେ ମୁଇଁ ଗୁଟେ ଥିଲା। ତ ଆମେ ଆଜି ଯିମା ନଦୀକେ, ନଦୀରେ ଉଲା ଉଲି କରିଦେମା, ତାପରେ ଆମେ ଯିମା ଇସ୍କନ ମନ୍ଦିର୍। ତ ଇସ୍କନ ଇ ପାଖେ ପାଖେ ମନ୍ଦିର୍ ଯାଇଥିଲେ ହେଇଥିତା, ଲେକିନ୍ ବହୁତ ଭିଡ଼୍ ଥିସନ୍। ଆଜି ଦିନେ ସବୁଆଡ଼ୁ ଲୋକ୍ ମନ୍ଦିର୍ ଗୁଡ଼ି ଯାଏସନ୍ ଦର୍ଶନ କରବାର୍ ଲାଗି। ତ ଏତେ ଭିଡ଼୍ରେ ଫେର୍ ମୁଇଁ କହିଲି କି ଇସ୍କନ ମନ୍ଦିର୍ ପଲେଇ ଯାଉଁ, ଟିକେ ଦର୍ଶନ ଫର୍ଶନ କର୍ମା, ଫିର୍ ପଲେଇ ଆସ୍ମୁ ବୋଲିକିନା। ତ ଆମେ ଡଙ୍ଗା ଡୁଙ୍ଗି ଓହ୍ଲେଇ ସାରି ସାରିଥିଲୁନ, ତାପରେ ଏଟା ଆମେ ଇସ୍କନ ମନ୍ଦିର୍ ଯିବାର୍ ଲାଗି ବାହାରି ପଡ଼ିଥିଲୁନ। ହେତେ ବି ଭିଡ଼୍ ଥାଇ ନାଇଁ, କିଛି ନାଇଁ। ତ ଇସ୍କନ ମନ୍ଦିର୍ ଗଲୁ, ଭଲସେ ଦର୍ଶନ ଫର୍ଶନ ବି କଲୁ। ତ ଚାଲୁନ୍ ଯିମା, ଆପଣମାନଙ୍କର ସାଙ୍ଗେ ବି ବ୍ଲଗ୍ଟା ସେୟାର କରିଦେମି। ଆଉ କାର୍ତ୍ତିକ ପୁନେଇରେ ଆମେ ଇସ୍କନ ମନ୍ଦିର୍ ଯାଇଥିଲୁ। ଯଦି ଆପଣମାନଙ୍କୁ ଆଜିର ବ୍ଲଗ୍ ଭଲ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରିବେ ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦଉଥିବେ। ତ ଏଇଟା ଆମେ ଲକ୍ଷ୍ମୀ ଟକିଜ୍ ଛକ୍କେ ପଲେଇ ଆସ୍ଲୁନ। ତାପରେ ଟର୍ନ କରିକିନା ଯିମା ଆମେ ସାକ୍ଷୀପଡ଼ା, ସାକ୍ଷୀପଡ଼ାନୁ ଆମେ ଯିମା ଭିତରକେ, ଭିତରେ ରୋଡ଼ରେ ଅଛେ ଇସ୍କନ ମନ୍ଦିର୍। ଇନୁ କେନୁ ସିଙ୍ଗଡ଼ା ନେଇଯିମା ଖାଇବେ। ମା ସବୁନୁ ଜାଲି ଦେଇଛେ ବଏଲା। 10 ଟଙ୍କା ନାଇନ? ଅଛି। ଦିଅ 10 ଟଙ୍କା। ମୁଁ କିଏ ଆଉ ମୋର କାମ କ'ଣ? ଦିଅ। ରେଟ୍ ଏଟା କେତେ? 20 ନା 30? 30। ପଇସା ଟିକେ ଚଢ଼େଇ ଦବ, 10 ଟଙ୍କା।